ନମସ୍କାର, ମୁଇଁ ସ୍ୱାଗତ ଜଣାଉଛେ ତୁଲସୀ କ୍ରିଏସନ୍ ୟୁଟ୍ୟୁବ୍ ଚ୍ୟାନେଲ୍ରେ ଆପଣମାନଙ୍କୁ ସବକୁ। କାଲିକା ମୁଇଁ ଇଣ୍ଟ୍ରୋ ଭିଡ଼ିଓ ଛାଡ଼ିଥିଲି, ଯେନ୍ଥିରେ କି ଆପଣମାନେ ମତେ ବହୁତ ସପୋର୍ଟ କରିଥିଲେ, ସେଥିର୍ଲାଗି ବହୁତ ବହୁତ ଧନ୍ୟବାଦ। ଆଗକେ ବି ଏନ୍ତା ସପୋର୍ଟ କରୁନ୍, ଯେନ୍ଥିର୍ଲାଗି କି ମୁଇଁ ଆଗକେ ବଢ଼ି ପାରମି। ଆଉ ଆଜି ଯେନ୍ ଭିଡ଼ିଓଟା ମୁଇଁ ଅପଲୋଡ଼ କରବାର୍କେ ଯାଉଛେଁ, ସେଟା ହଉଛେ ନାସ୍ତା। ମାନେ ଇଭିନିଂ ଟାଇମ୍ରେ ଆମେ ବହୁତ, ମାନେ ସବୁବେଲେ ତ ବାହାରକେ ଖାଇ ଯାଇ ନାଇଁ ହୁଏ ନା, ତ ଘରେ କିଛି ବନାମା। ତ ହେନ୍ତେ ହିଁ ମାନେ ଘରେ ଥିବା ସବୁ ସାମଗ୍ରୀ ଉପରେ, ମାନେ ସବୁ କିଛି ଘରେ ହେନ୍ତା ଥିବା, ହେନ୍ତା ଜିନିଷ୍ ମାନକର୍ ଉପରେ ଇହାଚିନି ମୁଇଁ ଗୁଟେ ନାସ୍ତାଟେ ଆପଣମାନକର୍ ସାଙ୍ଗେ ସେୟାର କରିବି। ଆପଣମାନେ ଘରେ ବନାବେ, ଖାଇବେ, କେନ୍ତା ଲାଗଲା ମୋର୍ ସାଙ୍ଗେ ସେୟାର କରବେ, କମେଣ୍ଟ କରବେ, ଆଉ ମୋର୍ ଭିଡ଼ିଓକେ ଆହୁରି ଲାଇକ୍ କରବେ, ଆହୁରି ସବସ୍କ୍ରାଇବ୍ କରବେ। ଠିକ୍ ଅଛେ, ଚାଲ ଦେଖମା କେନ୍ତା ବନେଇଛେ ମୁଇଁ ରେସିପିଟା। ଇହାଚିନି ଅଟା ଯେନ୍ତା ଚିଟକିସନ୍ ନର୍ମାଲ୍ ନୁନ୍ ପାଏନ୍ ଦେଇକରି, ହେନ୍ତା ଆମେ ଅଟାକେ ଚିଟକିଥିଲୁ ଆଉ ରୁଟି ଲେଖେ ବେଲିକରି ଏବେ ପୁରା ପତଲା ବେଲବେ। ଇଟା ମୋର୍ ନନ୍ଦ ବନଉଛନ୍। ମୁଇଁ ତାଙ୍କର୍ ଜଷ୍ଟ ହେଲ୍ପ କରିଛେଁ ଆଉ ରେସିପିଟା ବି ତାଙ୍କର୍ ଏ। ଏବେ ଛୋଟ୍ ଛୋଟ୍ କରି କରି କାଟିଦେମା, ମାନେ ଗୁଟେ ଡବାର ଖାପନି ନେବେ। ଆପଣଙ୍କୁ ଯେତେ ଯେନ୍ ସାଇଜ୍ର ଦରକାର, ଆପଣମାନେ ହେ ସାଇଜ୍ର ଖାପନି ନେଇକରି କଟ୍ କରବେ। ଆଉ ମାନେ ଭାବୁଥିବେ କି ଅଟାର ଆଏ, କାଣା ଭଲ୍ ଲାଗ୍ବା ବୋଲିକରି, ଲେକିନ୍ ଏନ୍ତା ନାଇଁ ଭାବୁନ୍, ବହୁତ ବଢ଼ିଆ ଲାଗ୍ସି। ଥରେ ଟ୍ରାଏ କରବେ। ଏବେ ଦେଖୁନ୍ କେନ୍ତା ବନଉଛନ୍ ସେ ଭିଡ଼ିଓରେ। ଏନ୍ତା ମାନେ ଦୁଇ ତିନ୍ ଜଣକର୍ ଲାଗି ଆମେ ବନେଇଛୁଁ, ତ ଆମେ ଏତ୍କି ହିଁ କ୍ୱାଣ୍ଟିଟିରେ ବନେଇଛୁଁ। ଆପଣମାନଙ୍କୁ ଆଉ ବେଶୀ ଦରକାର ତ ଆଉ ବେଶୀ ବନାବେ। ଏବେ ସିମଲା ମିର୍ଚା, ପିଆଜ୍ ଆଉ ସବୁକେ ମାନେ ଟମାଟର, ଲେସୁନ୍କେ କାଟିକରି ରଖିଦେଇଛୁଁ। ଏବେ ପାନିକେ ଗରମ୍ କରିଛୁଁ ଆଉ ସେଥିରେ ନୁନ୍ ଦେଇ ଦେଇଥିଲୁ। ଏବେ ପାନି ଟିକେ ଗରମ୍ ହେଇଗଲା ବାଦ୍ ଯେନ୍ ଅଟାର ପାସ୍ତା ଆମେ ବନେଇଛୁଁ, ସେଟାକେ ଆମେ ଦେଇଦେମା। ସବୁକେ ପୁରା ମାନେ 10 ମିନିଟ୍ ତକ୍ ଫୁଟାବାର୍ କଥା, ମତଲବ୍ ଯେତେବେଲ୍ ତକ୍ ସେଥିରେ ସଫ୍ଟନେସ୍ ନାଇଁ ଆସିଛେ ସେତେବେଲ୍ ତକ୍। ଆଉ ମାନେ ସଫ୍ଟ ହେଇଗଲା, 10 ମିନିଟ୍ ବାଦ୍ ହେନ୍ତେ ହିଁ ସଫ୍ଟ ହେଇଯିବା। ତାର୍ ବାଦ୍ ସେଟାକେ ବାହାର୍ କରି କରି ପାଏନ୍କେ ଭଲ୍ସେ ଟିକେ ମାନେ ଅଲଗାବାର୍କେ ପଡ଼୍ସି। ଇହାଚିନି କରେଇକେ ଗରମ୍ କରି କରି ସେଥିରେ ତେଲ୍ ଦେଇଦେମା। ତାର୍ ବାଦ୍ ଯେନ୍ଟା ଆମେ କାଟିଥିଲା ଲେସୁନ୍କେ ପହେଲା ଦେମା। ଲେସୁନ୍କେ ଟିକେ ଲାଲ୍ ହେଇଗଲା ବାଦ୍ ସେଥିରେ ଆମେ ପିଆଜ୍ ଏଡ୍ କରିଦେମା। ଏବେ ପିଆଜ୍କେ ଏଡ୍ କରିଦେମା। ଲେସୁନ୍ ଟିକେ ଜହ ଲାଲ୍ ହେଇଗଲା, ମାନେ ଟିକେ ଖର୍ ହେଇଗଲା। ଏବେ କ୍ୟାପ୍ସିକମ୍କେ ପକେଇଦେମା। ଏବେ ଟମାଟର୍କେ ବି ଦେଇଦେମା। ଟିକେ ଜଷ୍ଟ ମିନିଟେ ବାଗି କ୍ୟାପ୍ସିକମ୍କେ ତେଲେ ଭାଜି ସାରିଲା ବାଦ୍ ଟମାଟର୍କେ ହିଁ ଦେଇଦେମା। ଆଉ ମାନେ ଥରେ ଟ୍ରାଏ କରବେ ସମସ୍ତେ। ମୁଇଁ ବି ପହେଲା ଭାବୁଥିଲି କି କାଣା ଭଲ୍ ଲାଗ୍ବା ବୋଲି। ଏବେ ନୁନ୍କେ ଏଡ୍ କଲୁ। ଆଉ ଏବେ ନା ମ୍ୟାଗି ମସଲା ଦେଇଛୁ, ଆଉ ମିଟ୍ ମସଲା ଦିଆହେଇଛି। ଆପଣମାନଙ୍କର ପାଖେ ଯେନ୍ ମସଲା ଥିବା ଆଭେଲେବୁଲ୍, ସେ ମସଲା ଦେଲେ ବି ଭଲ୍ ଲାଗ୍ବା। ଏବେ ଟିକେ ଟିକେ ଗ୍ରେଭି ଗ୍ରେଭି ହେଲାନ, ଏବେ ହଲ୍ଦି ଏଡ୍ କଲୁ। ସବୁ କିଛି ହାଇ ଫ୍ଲେମ୍ରେ କରାହଉଛେ ଇନୁ। ଏବେ ଟମାଟର ସସ୍ ଦିଆହଉଛେ। ତାର୍ ବାଦ୍ ଯେନ୍ ପାସ୍ତା ବନା ହେଇଥିଲା, ସେଟାକେ ଦେଇଦେମା। ବହୁତ ଟେଷ୍ଟି ଲାଗୁଥିଲା, ଆମେମାନେ ଖାଇଲୁ। ଆପଣମାନେ ବି ଘରେ ବନଉନ୍, ଖାଉନ୍, କେନ୍ତା ଲାଗଲା ଯେ ପକ୍କା ବତାବେ, ହେଲା। ଆଉ ଗରମ ଗରମ ଖାଇବେ। ବାଏ ବାଏ, ନେକ୍ସଟ ଭିଡ଼ିଓରେ।